ଭଟଲି ନିର୍ବାଚନ ମଣ୍ଡଳୀର ଲାଗି ଓଡ଼ିଶା ରାଜନୀତି ଇତିହାସର ସବୁବେଲେ ଗୁଟେ ମୁଖ୍ୟ ଭୂମିକା ନିର୍ବାହନ କରୁଥିବାର ଓଡ଼ିଶାର ସବୁଥିରୁ ବଡ଼ ନିର୍ବାଚନ ମଣ୍ଡଳୀ ଭଟଲି ନିର୍ବାଚନ ମଣ୍ଡଳୀର ବିଜୁ ଜନତା ଦଲର ଯେନ୍ ମାନେ ଭଲ୍ ପାଉଥିବାର ଲୋକକୁ ଲାଗବା ଗୁଟେ ବଡ଼ ଝଟକା। ଯେନ୍ ମାନେ ଭାରତୀୟ ଜନତା ପାର୍ଟିକେ ଭଲ୍ ପାଉଛନ୍, ତାକର ଲାଗି ଗୁଟେ ଖୁସିର ଖବର ରହୁଛେ। ଯେନ୍ ମାନେ ଇରାଶିଷ ସାଙ୍ଗେ ଥାଇକରି ଇରାଶିଷର ବିରୋଧାଚରଣ କରଛନ୍, ତାକର ଲାଗି ଗୁଟେ ବଡ଼ ଝଟକା ସୃଷ୍ଟି ହେବାର ଅଛେ। ଯେନ୍ ମାନେ ଭାରତୀୟ ଜନତା ପାର୍ଟିରେ ଥାଇକରି ଠିକା କାମ କରମୁ ବୋଲିକରି ଖାଲି କହୁଛନ୍ ଆର୍ ଠିକାଦାର ହଉଛନ୍, କିନ୍ତୁ ପିଠ ପଛେ ଇରାଶିଷ ଆଚାର୍ଯ୍ୟକେ ନିନ୍ଦା କରବାର ଲୋକମାନଙ୍କର ଲାଗି ବି ଗୁଟେ ବଡ଼ ଝଟକାଟେ ସୃଷ୍ଟି ହେବାରକେ ଯାଉଛେ। ଆପଣ ମାନେ ଭିଡିଓର ଲାଷ୍ଟ ତକ୍ ଦେଖୁନ୍, ସାରମର୍ମ ବୁଝି ନାଇଁ ପାରନ୍ ଆଜ୍ଞା, ଅଳ୍ପେ ବହୁତେ ସମସ୍ତେ ଖବର ପାଇଯିବେନ ଯେ ଇରାଶିଷ ଆଚାର୍ଯ୍ୟ ବାବଦରେ ପ୍ରଶଂସା କରୁଛୁ, ତାର ଦଲାଲି କରୁଛୁ, କେତେ ପଇସା ଖାଉଛୁ, ଇ କମେଣ୍ଟ ଯେନ୍ କୁତ୍ତା ମାନେ କରୁଛନ୍, ତାକର ଲାଗି ଗୁଟେ ରୋକ ଠୋକ ଜବାବ ଦେବାର ଅଛି ଯେ ଇଟା ଝଟକା ଲାଗବା, ଆପଣ ମାନଙ୍କର ସାମନାରେ ରିଜଲ୍ଟ ରହେବା। ଇରାଶିଷ ଆଚାର୍ଯ୍ୟ ଲଣ୍ଡନ ଫେରନ୍ତା, ସେ ଜଣେ ରାଜନୀତିକେ ଛାତ୍ର ବେଲୁ ଉହ୍ଲେଇଥିବାର ଲୋକ, ସେବା ମନୋବୃତ୍ତିକେ ନେଇକରି ଆସିଥିବାର ଲୋକ। ତାକର ବାପା ଜଣେ ଡକ୍ଟର ଆର୍ ସେ ଜଣେ ପ୍ରଫେସର ଥିଲେ, ମୋଟା ଅଙ୍କର ଦରମା ପାଉଥିଲେ, କିନ୍ତୁ ଆପଣ ମାନଙ୍କର ସେବା ଶୁଶ୍ରୂଷା ଲାଗି 2-2 ବରଷ, 1.5-1.5 ବରଷ ଜେଲରେ ବିତେଇଛନ୍। ବିଜୁ ଜନତା ଦଲର ଆକ୍ରୋଶ ମନୋଭାବ ଲାଗି ତାକର କଠିନ ପରିଶ୍ରମ ସଫଲ ହେବାରକେ ଯାଉଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଅତି ଜଲଦି ଭଟଲି ନିର୍ବାଚନ ମଣ୍ଡଳୀକେ ଭାରତୀୟ ଜନତା ପାର୍ଟିର ରାଜ୍ୟ ଶୀର୍ଷ ନେତୃତ୍ୱ ବିଚାର କରି କରି ମନ୍ତ୍ରୀ ପଦରେ ଅଭିଷିକ୍ତ କରବାରକେ ଯାଉଛନ୍। ଯେନ୍ ମାନଙ୍କର ପାଖେ ବଡ଼ ବଡ଼ ଦରା ରସି ନାଇନ, ମକରା ଜାଲ ତ ଉଚକି ହ ବିଜୁ ଜନତା ଦଲ ବାଲେ। ଯେତେବେଲକେ ଜେଲକେ ଜୟନାରାୟଣ ମିଶ୍ରକେ ଦେଖି ଯାଇଥିଲେ, ଆର୍ ସେ ସମୟକେ ଯେନ୍ ମର୍ମନ୍ତୁଦ ଆକ୍ରମଣ କରିଥିବା ସୁବ୍ରତ ସିଂ ବାବୁ, ଭବିଷ୍ୟତରେ ଭଟଲି ନିର୍ବାଚନ ମଣ୍ଡଳୀର ଏମଏଲଏ ହେମି ବୋଲି ଯେନ୍ ସ୍ୱପ୍ନ ଦେଖୁଥିବାର ବିଜୁ ଜନତା ଦଲର ସୁବ୍ରତ ସିଂ ବାବୁ, ବଡ଼ ଝଟକାଟେ ଲାଗବା। କିନ୍ତୁ ଇଟା ବି ମୁଇଁ କହି ନଉଛେଁ, ଇରାଶିଷ ଆଚାର୍ଯ୍ୟ କେବେ ହିଂସାର ରାଜନୀତି ନାଇଁ କରି, ଇରାଶିଷ ଆଚାର୍ଯ୍ୟ କେବେ ବଦଲା ନେବାର ରାଜନୀତି ନାଇଁ କରି। ଯଦି ବଦଲା ନେବାରକେ ସେ ଚାହିଁଥିତେ, ସରକାରରେ ଅଛନ୍, ଶାସନରେ ଅଛନ୍, ଡିଜିପି, ସିଏମ ସାଙ୍ଗେ ବସୁଛନ୍, କେତେବେଲୁ ଜେଲ ଯାତ୍ରା ଯାତନ। କିନ୍ତୁ ଧୈର୍ଯ୍ୟ ବି ଇଟା ବନେଇ କରି ରଖ ସୁବ୍ରତ ବାବୁ, ବ୍ଲୁ ପ୍ରିଣ୍ଟ ପ୍ରସ୍ତୁତ ଚାଲିଛେ, ଲମ୍ବା ଜେଲ ଯାତ୍ରା ରହେବ। ସମୁଦ୍ର ଶାନ୍ତ ଅଛେ ମାନେ ଇଟା ବିଚାରଟେ କର ଯେ ସୁନାମି ହେବାର ଆଶଙ୍କା ଅଛେ। ଯେ ଭଟଲି ନିର୍ବାଚନ ମଣ୍ଡଳୀ ମୂଳରୁ ଗୁଟେ ଗୁରୁ ଦାୟିତ୍ୱ ନିର୍ବାହନ କରି କରି ଯାଉଛେ। ଆଗରୁ ସୁଶାନ୍ତ ସିଂ ଥିଲେ ମନ୍ତ୍ରୀ ଦାୟିତ୍ୱରେ। ଇହାଦେ ଯେନ୍ ଆମର ଗରିବ ଦୁଃଖୀକର ହଉ କି କୌଣସି ଗୁଟେ ଉନ୍ନତିମୂଳକ କାମ ଲାଗି ଯେ ଆମେ ଏମଏଲଏଙ୍କର ଦରବାରକେ ଯାଉଛୁଁ, ସେ ଯେନ୍ ଅଫିସ ମାନକେ ଫୋନ କରୁଛନ୍ କିମ୍ବା ତାଙ୍କର ଦ୍ୱାରା ଯେନ୍ଟା ନାଇଁ ହଉଛେ ମନ୍ତ୍ରୀ ମାନକୁ ଯେନ୍ ଜଣାଉଛନ୍, ଆର୍ ଟିକେ ଭଟଲି ନିର୍ବାଚନ ମଣ୍ଡଳୀର ସମସ୍ତଙ୍କର ଲାଗି ଗୁଟେ ଖୁସିର ମାହୋଲ ରହେବା। ଯେନ୍ ମାନେ ବି କହୁଛ ଭାରତୀୟ ଜନତା ପାର୍ଟିର ଦଲାଲି କରୁଛୁ ବୋଲିକରି କହୁଛ, ଇରାଶିଷ ଆଚାର୍ଯ୍ୟର କୁତ୍ତା ବୋଲୁଛ, ତୋର ଦଦାକେ କହେବୁ ଯା ବୋଲୁଛ, ମୁଇଁ ସୂଚାଇ ନେବାରକେ ଚାହୁଁଛେ ସେ ତାକୁ, ଇରାଶିଷ ଆଚାର୍ଯ୍ୟ ମୋର ଦଦା ନୁହେଁ, ସେ ମୋର୍ ତୁ 7 ବର୍ଷର ଜୁନିୟର ପିଲାଟେ। ସେ ସବୁବେଲେ ଉପଦେଶ ଦେସନ୍ ଇ କଥା ଯେ ଭୁଲ ମୋରଟା ବି ଯେନ୍ ଜାଗାରେ ହଉଛେ ତୁଇ ବିଲକୁଲ ରୋକ ଠୋକ ଛାପୁ, ଭିଡିଓ ବନା, ଯେ ଆମେ ଆମର ଭୁଲକେ ସଂଶୋଧନ କରି ପାରମୁ, ସମାଜର ସାମନାରେ ଆମରଟା ବି ଆସୁ। ଆର୍ ଆମେ ଛାଡ଼ିଛୁ ବି ଆଜ୍ଞା ଦୁଇ ଚାରଟା ଅଧ୍ୟାୟ ଭାରତୀୟ ଜନତା ପାର୍ଟିର ବିରୋଧରେ। ପହଲା ନମ୍ବର କଥା ହଉଛେ ହିଂସାତ୍ମକ ରାଜନୀତିରୁ ଦୂରୀଭୂତ ରହିକରି, ବଦଲା ନେବାର ରାଜନୀତିରୁ ଦୂରୀଭୂତ ରହିକରି, ମିଳିମିଶି କରି, କେନ୍ତା କରି ଗୁଛା ହେଇକରି ଆମର ନିର୍ବାଚନ ମଣ୍ଡଳୀର ବିକାଶ ଧାରାକେ ଆଗକେ ବଢ଼ାମା, ସେ ଚିନ୍ତାଧାରା ରହୁ। ଇମାନେ ଉପର ମହଲରେ ସମସ୍ତେ ଗୁଟେ ଆନ୍, ଆମର ଇ ଭିତରେ ଯେନ୍ ଇଂରେଜ ବୋଲିକରି ସମ୍ବୋଧନ କରାଯାଉଛେ କଂଗ୍ରେସ ବାଲେକୁ ଆରୁ ଭାରତୀୟ ଜନତା ପାର୍ଟି ବାଲେକୁ, ବିଜୁ ଜନତା ଦଲ ଯେନ୍ କରୁଛେ, କଂଗ୍ରେସ ତ ମିଶିଗଲା, ବିଜେପିକେ ହରାବାର ଲାଗି କଂଗ୍ରେସ ମିଳିତ ମେଣ୍ଟରେ ଚଲବା, ଇଟା ବି ଆପଣ ମାନେ କ୍ଲିୟର ଥୁନ୍ ଯେ ହିଂସା ଅହଙ୍କାରର ରାଜନୀତିରେ 14ଟା ସିଟ୍ ବି ଯେନ୍ ଆନିଛନ୍ କଂଗ୍ରେସ ବାଲେ, 14ରୁ ପଲେଇ ଆସବେ ଆଜ୍ଞା 4କେ। ଚାରକେ ପଲେଇ ଆଇବେ। କାଁ କରି ବିଜୁ ଜନତା ଦଲର ବିରୋଧରେ କଂଗ୍ରେସକେ ଲୋକ ଭୋଟ ଦଉଛନ୍, ଆର୍ ବିଜୁ ଜନତା ଦଲକେ କଂଗ୍ରେସର ବିରୋଧରେ ଦଉଛନ୍। ଇମାନେ ଯଦି ଗୁଟେ ହେଇ ପାରୁଛନ୍, ଲୋକ ଆର୍ ବେଡ଼ା ନାଇଁନ ଆଜ୍ଞା, ବେଡ଼ା ନାଇଁନ। ସେଇ କଥା ତ ମୂଳ ପ୍ରସଙ୍ଗ ନୁହେଁ ସେ। ମୁଇଁ ସିଧାସଳଖ କହି ନେବାର୍କେ ଯାଉଛେ, ଯେନ୍ ମାନେ ବିଜୁ ଜନତା ଦଲର ବି ଲୋକ ଆନ୍, ମନ୍ତ୍ରୀ ଦାୟିତ୍ୱ କାଲକେ ପାଇଲେ ବି ଆପଣମାନଙ୍କର କାମ ବି ସର୍ବପ୍ରଥମେ କରାଯିବା। ଏଇଟା ବି ଆମେ ମନ୍ତ୍ରୀ ବାବୁଙ୍କୁ ଯାଇକରି କହେମୁ ଯେ ପହଲା ବିଜୁ ଜନତା ଦଲ ଯେନ୍ 24 ବରଷ ଶାସନରେ ଥାଇକରି ଲୋକଙ୍କୁ ମାରପିଟ, ଅନ୍ୟାୟ, ଅତ୍ୟାଚାର, ମାଫିଆଗିରି କାମ କରିଛନ୍, ତାକର କାମ ବି ହଉ। ସମସ୍ତେ ମିଳିମିଶିକରି ବିଚାରଧାରାକେ ନେଇକରି କେନ୍ତା କରି ଇରାଶିଷ ବାବୁର ହାତ ମୁଠାକେ ବରକସ କର୍ମା। ଭାରତୀୟ ଜନତା ପାର୍ଟିର ବି ଗୋଷ୍ଠୀ କନ୍ଦଲ ରହୁଛେ। ଇମାନେ ପଞ୍ଚାୟତ ଇଲେକ୍ସନକେ କଂଗ୍ରେସ ଆର୍ ବିଜୁ ଜନତା ଦଲ ଯଦି ଗୁଟେ ହେଇ ପାରୁଛନ୍, ଏକତ୍ରିତ ହେଇ ପାରୁଛନ୍ ଭାରତୀୟ ଜନତା ପାର୍ଟିକେ ହରାବାର ଲାଗି, ଆପଣମାନଙ୍କର ଗୋଷ୍ଠୀ କନ୍ଦଲକେ ଦୂରୀଭୂତ କରୁନ୍, କନ୍ଧାକେ କନ୍ଧା ମିଲେଇ କରି ଚାଲୁନ୍, ଆର୍ ପଞ୍ଚାୟତ ଇଲେକ୍ସନକେ ରିଜଲ୍ଟ ଦେନୁନ୍। ବିଜୁ ଜନତା ଦଲକେ ହେତୁ ପରାସ୍ତ ହେବେ। 2 ବରଷ ତକ୍ ସୁବ୍ରତ ସିଂ ଘରୁ ନାଇଁ ବାହାରୁତେ। ଇହାଦେ କ୍ରିକେଟ ମ୍ୟାଚ୍ ଯଜ୍ଞ ମଣ୍ଡପକେ ଯାଉଛନ୍। କାଏଁଥିର୍ ଲାଗି? ଭାରତୀୟ ଜନତା ପାର୍ଟିର କନ୍ଦଲକେ ଆଗକେ ରଖିକରି ଦେଖି ପାଇଲେ ସେ ଫମ୍ପା ଜିନିଷଟା କାଁଡ଼େ। ସେଥିର୍ ଲାଗି ଆମକୁ ଏକତ୍ରିତ ହେବାର ଅଛେ। ଆର୍ ଇତାକୁ ଘର ଭିତରେ ତାକର ଗୃହବନ୍ଦୀ କରି କରି ରଖବାର ଅଛେ। ଲୋକ ଯେନ୍ତା ପ୍ରତ୍ୟାଖ୍ୟାନ କରବେ, ଢେଲ ପଥର କରବେ, ଇତାକୁ ଗାଲି ଗୁଲଜ କରବେ, ଇତାକର ଅନ୍ୟାୟ ଅତ୍ୟାଚାର ଲାଗି, ସେ ହିସାବେ ମିଳିମିଶି କରି ଆପଣମାନେ ସମସ୍ତେ ହେଇକରି ଗୋଷ୍ଠୀ କନ୍ଦଲ ନାଇଁ ରଖିକରି ଭାରତୀୟ ଜନତା ପାର୍ଟିର ଅସଂଖ୍ୟ କର୍ମୀମାନେ, ଇରାଶିଷକେ ଭଲ ପାଉଥିବାର ମୋର ଅସଂଖ୍ୟ ଦର୍ଶକ ବନ୍ଧୁମାନେ, ସମସ୍ତେ ମିଳିମିଶି କରି ଇରାଶିଷ ବାବୁର ବିଚାରଧାରାକେ ଆଗକେ ନେଇକରି ହିଂସାତ୍ମକ ରାଜନୀତିରୁ ଦୂରୀଭୂତ ରହିକରି ଭଟଲି ନିର୍ବାଚନ ମଣ୍ଡଳୀର ବିକାଶ ଧାରାକେ ଆଗକେ ବଢ଼ାମା। ଆର୍ ଶେଷକେ ସୁବ୍ରତ ସିଂ ବାବୁ, ଗୁଟେ ଜିନିଷ ମୁଇଁ କହି ନେବାର୍କେ ଚାହୁଁଛେ। ବହିଗଲା ପାଏନ୍ ଆର୍ ନାଇଁ ଫିରେ, ଆର୍ ଫୁଟିଗଲା ଫୁଲ୍ ଆର୍ ଥରେ ନାଇଁ ଫୁଟେ। ଏ ଜୀବନେ ମୋ ଜୀବନେ ହସ ନାହିଁ ଲୁହ ନାହିଁ। ଆର୍ ନାଇଁ ବାଜେ ବଇଁଶୀ। ଯେନ୍ ଅତ୍ୟାଚାର କରିଛ ସଜା ଭୋଗବାର୍କେ ରେଡି ଥ, କିନ୍ତୁ ଫିର୍ ବି ମନକେ ଆମେ ବୁଝଉଛୁ ଯେ କେନ୍ତା କରି ତମର ଜେଲ ଯାତ୍ରାଟା ଆଜୀବନ ନାଇଁ ହେବା, ସେ ଚେଷ୍ଟା ଧାରା ଚାଲିଛେ। ଇଟା ବି ଦୟା ଦୃଷ୍ଟି ଦେଖା ହଉଛେ। ଆର୍ ସମସ୍ତେ ମିଳିମିଶି କରି ଏକା ସାଙ୍ଗେ ରହିକରି ଭଟଲି ନିର୍ବାଚନ ମଣ୍ଡଳୀର ବିକାଶ ଧାରାକେ ଆଗକେ ବଢ଼ାମା ବୋଲି ଆପଣମାନଙ୍କର ହାତେ ଗୁଡ଼େ ସହଯୋଗ କାମନା କରୁଛେ ମୁଇଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।